ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଫିର୍ ସେ ଆପଣମାନଙ୍କର ଲାଗି ଆଜି ରେଟ୍ ଯେନ୍ଟାକି ଗୋଲ୍ଡ ରେଟ୍ କାଣା ଅଛେ, ଯେନ୍ଟାକି ଜାଣିପାରିବେ ଭିଡ଼ିଓ ମାଧ୍ୟମରେ। ଆଜି ଯେନ୍ଟାକି 16 ମେ 2025 ଓ ଆପଣମାନକେ ଯେନ୍ଟାକି ମୁଇଁ ବଲାଙ୍ଗୀର ରେଟ୍ ଯେନ୍ଟାକି ଦେଖାବାକେ ଚାହୁଁଛେ ଓ ଡାଇରେକ୍ଟ ଆପଣମାନେ ଲାଇଭ୍ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଜାଣିପାରିବେ। ଦେଖିପାରୁଥିବେ ଆପଣମାନେ, ଯେନ୍ଟାକି 1 ଗ୍ରାମକେ ଯେନ୍ଟାକି 8610 ଟଙ୍କା ଅଛେ ଓ ବେଶ୍ କ୍ୟାରେଟ୍ ସୁନା ଦେଖିପାରୁଥିବେ, ଯେନ୍ଟାକି 1 ଗ୍ରାମକେ 8610 ଟଙ୍କା ଓ 10 ଗ୍ରାମ ପ୍ରତି ଯେନ୍ଟାକି 86,100 ଅଛେ। ଓ ଆମେ ଯଦି ହିସାବ କର୍ମା, କାଲକୁଲେଟର୍ କର୍ମା ଯଦି ବୋଇଲେ ବି ଆପଣମାନକେ ଯେନ୍ଟାକି ବେଶ୍ କ୍ୟାରେଟ୍ ସୁନା ଆପଣମାନକେ ପଡ଼ବା 1,00,392 ଟଙ୍କା ଯେନ୍ଟାକି ଅଛେ। ଆପଣମାନେ ଯେନ୍ଟାକି ଦେଖିପାରୁଥିବେ, ସ୍କ୍ରିନସଟ୍ ଉପରେ ଯେନ୍ଟାକି ଲଗେଇ ଦେଇ ସାରିଛେଁ। ଓ ଆମେ ଯଦି 24 କ୍ୟାରେଟ୍ ସୁନା ଯଦି ହିସାବ କର୍ମା, ଯେନ୍ଟାକି 1 ଗ୍ରାମକେ ଯେନ୍ଟାକି ଆପଣମାନେ ଦେଖିପାରୁଥିବେ 9224 ଟଙ୍କା ଓ 10 ଗ୍ରାମକେ ଯେନ୍ଟାକି 92,240 ଟଙ୍କା ଅଛେ। ଯଦି ଆମେ ଗୁଟେ ଭରି ହିସାବେ ଯଦି ହିସାବ କର୍ମା ବୋଇଲେ 11.67 ଯେନ୍ଟାକି ଗୁଟେ ଭରିକେ ବୋଇଲେ ଆପଣମାନକେ ଯେନ୍ଟାକି 1,07,551 ଟଙ୍କା ଯେନ୍ଟାକି ଆସ୍ବା। ଆପଣମାନେ ଯେନ୍ଟାକି ଉପରେ ମୁଇଁ ସ୍କ୍ରିନସଟ୍ ଲଗେଇ ଦେଇଛେଁ, ସ୍କ୍ରିନସଟ୍ ମାଧ୍ୟମରେ ଯେନ୍ଟାକି ଆପଣମାନେ ଲାଇଭ୍ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଆପଣମାନେ ଦେଖିପାରୁଛନ୍। ବର୍ତ୍ତମାନ ଯେନ୍ଟାକି ସୁନା ରେଟ୍ ଅଧିକ ଥିଲା ଓ ଯେନ୍ଟାକି ଯୁଦ୍ଧର ଲାଗି ଯେନ୍ଟାକି ବର୍ତ୍ତମାନ ରେଟ୍ ଯେନ୍ଟାକି ଟିକେ କମ୍ ଅଛେ ଓ ଡାଉନ୍ ଅଛେ। ଆପଣମାନେ ଯଦି କିଣବାକେ ଚାହୁଁଛନ୍, ଯେନ୍ଟାକି ଅତି ଶୀଘ୍ର ଯେନ୍ଟାକି ବଲାଙ୍ଗୀରରେ ବି ଯଦି ଆପଣମାନେ କିଣିପାରବେ। ଓ ଏଛେନ୍ ଆପଣମାନକେ ମୁଇଁ ଯେନ୍ଟାକି ଭୁବନେଶ୍ୱର ରେଟ୍ ଯେନ୍ଟାକି ଦେଖାମି, ଲାଇଭ୍ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଦେଖିପାରବେ 22 କ୍ୟାରେଟ୍ କାଣା ଅଛେ ଓ 24 କ୍ୟାରେଟ୍ କାଣା ଅଛେ, ଯେନ୍ଟାକି ଆପଣମାନେ ଜାଣିପାରବେ। ବର୍ତ୍ତମାନ ଯେନ୍ଟାକି ଭୁବନେଶ୍ୱର ରେଟ୍ ଆପଣମାନେ ଯେନ୍ଟାକି ଜାଣିପାରବେ, ଆପଣମାନକେ ଯେନ୍ଟାକି ଲାଇଭ୍ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଜାଣିପାରୁଛନ୍। ଦେଖିପାରୁଥିବେ, ଯେନ୍ଟାକି 22 କ୍ୟାରେଟ୍ ସୁନା ଯେନ୍ଟାକି ଭୁବନେଶ୍ୱରରେ 1 ଗ୍ରାମକେ ଯେନ୍ଟାକି 8609 ଟଙ୍କା ଅଛେ। ଯଦି ଆମେ କାଲକୁଲେଟର୍ ହିସାବ କର୍ମା, ଆପଣମାନକେ ସ୍କ୍ରିନସଟ୍ ଲଗେଇ ଦେଇଛେଁ, ଦେଖିପାରୁଥିବେ, 11.67 ଇଣ୍ଟୁ 8609 ଟଙ୍କା, ଯେନ୍ଟାକି ଆପଣମାନକେ 22 କ୍ୟାରେଟ୍ ସୁନା ଗୁଟେ ଭରିକେ ଆପଣମାନକେ 1,00,380 ଟଙ୍କା ଯେନ୍ଟାକି ଆସ୍ବା। ଓ ଯଦି ଆମେ 24 କ୍ୟାରେଟ୍ ସୁନା ଯଦି ହିସାବ କର୍ମା ବୋଇଲେ 9392 ଟଙ୍କା, ଯେନ୍ଟାକି 11.67 ଯେନ୍ଟାକି ଗୁଣ କରାହେଇଛେ, ଗୁଟେ ଭରିକେ 1,09,510 ଟଙ୍କା, ଯେନ୍ଟାକି ଆପଣମାନେ ଲାଇଭ୍ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଦେଖିପାରୁଛନ୍। ଦେଖୁନ୍, ଆମେ ଯଦି ବଲାଙ୍ଗୀରରେ ଯଦି ହିସାବ କରିଥିନା ଯେ ଆପଣମାନକେ ମୁଇଁ ଯେନ୍ଟା କହିଥିନି, 22 କ୍ୟାରେଟ୍ ସୁନା ଯେନ୍ଟାକି ଆପଣମାନକେ 1,02,000 ଟଙ୍କା ଆସୁଛେ ଓ 24 କ୍ୟାରେଟ୍ ସୁନା 1,07,000 ଟଙ୍କା ଆସୁଛେ, ଯେନ୍ଟାକି ବଲାଙ୍ଗୀରରୁ ଭୁବନେଶ୍ୱରରେ ଯେନ୍ଟାକି 2000 ଟଙ୍କା ଅଧିକ ରହୁଛେ। ଓ ବଲାଙ୍ଗୀରରେ ବର୍ତ୍ତମାନ ସୁଦ୍ଧା 4000 ଟଙ୍କା ରେଟ୍ କମ୍ରେ ଅଛେ ଓ ଭୁବନେଶ୍ୱରରେ ମାତ୍ର 2000 ଟଙ୍କା ରେଟ୍ କମ୍ରେ ପାଇପାରବେ ଆପଣମାନେ। ଯଦି ଆପଣମାନେ ସୁନା କିଣବାକେ ଚାହୁଁଛନ୍, ଜରୁର ବଲାଙ୍ଗୀରକେ ଆସିକରି ଯେନ୍ଟା ଆପଣମାନେ ସୁନା କିଣିପାରବେ। ଓ ଭୁବନେଶ୍ୱରରେ ଯେନ୍ଟାକି ମାତ୍ର 2000 ଟଙ୍କା କମ୍ ଥିଲା ବେଲକେ ବଲାଙ୍ଗୀରରେ 4000 ଟଙ୍କା ଯେନ୍ଟାକି ରେଟ୍ କମ୍ ରହୁଛେ। ଓ ଯଦି ଆପଣମାନକେ ଆମର୍ ଭିଡ଼ିଓ ଯେନ୍ଟାକି ଯଦି ପସନ୍ଦ ଆସୁଛେ, ଜରୁର କମେଣ୍ଟ କରବାର୍ ନାଇଁ ଭୁଲବେ। ନମସ୍କାର।